ହାଏ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି ସକାଲୁ ଉଠି ଫ୍ରେଶ୍ ଭିଡିଓଟେ ଷ୍ଟାର୍ଟ କର୍ମା। ନାସ୍ତା ବନାବାର୍ନୁ ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍, ଇଟା ମୁଇଁ ବନଉଛେଁ ପିଠା। ଆଉ ଇଟା ବିରି ଚାଉଲ୍ ବାଟିକରି ରଖିଥିଲି, ଆଉ ସେଥିରେ ନୁନ୍ ଚିନି ଦେଇକରି ଇଟା ମୁଇଁ ବନେଇଛେଁ ପିଠା। ପିଠାଟା ଭଲ୍ ଲାଗ୍ସି, ପୁରା ଟେଷ୍ଟି ଲାଗ୍ସି, ଫୁଲି ଫୁଲି କରି ଥିସି। ଇ ଚିନି ଦେଇଦେଲେ ଆଉ ସୁଢ଼ା ଦେବାକେ ନାଇଁ ପଡ଼େ, ଚିନି ଦେଲେ ପିଠାଟା ଫୁଲ୍ସି। ଆଉ ଏନ୍ତା ମଝି ମଝି ଏନ୍ତା ପିଠା ବି ଆମେ ବନେଇକରି ଖାଏସୁଁ। ଗୁଟେ ପ୍ରକାର୍ ତ ସବୁଦିନ ଭଲ୍ ନାଇଁ ଲାଗେ। କେନ୍ ଦିନ ଚକେଲ୍, କେନ୍ ଦିନ ଏନ୍ତା ପିଠା, କେନ୍ ଦିନ ପୁଡ଼ା ପିଠା, ପରଟା, ରୁଟି ଏନ୍ତା ମିଶେଇକରି ଖାଇଲେ ଭଲ୍ ଲାଗ୍ସି। ଉପମା। ଦେଖୁନ୍, ଇଟା ପିଠାଟା କେତେ ସୁନ୍ଦର୍ ହେଇଛେ, ମୁଇଁ ବାହାର୍ କରିଦଉଛେ। ଆଉ ଇଟା ତ ମିଠାଟା ବନାଲି, ତାର୍ ପରେ ଖାଲି ନୁନିଆ ପିଠା ବନାମି। ଇଟା ପିଆଜ୍ ଆଉ ମିର୍ଚା, ଧନିଆ ପତର୍, ମେସିଙ୍ଗା ପତର୍ କାଟିକରି ମୁଇଁ ରଖିଛେଁ। ଆଉ ଇଟା ବି ବନାମି। ଆଉ ଟିକେ ପଛେ ବନାମି। ଆଉ ସେ ଖାଏସନ୍ ମିଠାଟା, ମୁଇଁ ଖାଏସି ନୁନିଆଟା। ବୋଇଲେ ଯାଉଁ ଏ ପିଠାଟା, ମିଠାଟା ତାହାକୁ ଦେଇଦେମି, ଆଉ ମୁଇଁ ଫେର୍ ମୋର୍ ଲାଗି ବନେଇକରି ଖାଏମି। ତାର୍ ପରେ ମୁଇଁ ଗଲି ଆମର୍ ବଗିଚାକେ, ମାନେ ଆମର୍ ପରିବା ବାରିକେ। ଦେଖୁନ୍, କେତେ ସୁନ୍ଦର୍ ମାଖଣ୍ଡ ଏଇଟା ଫଲିଥିଲା, ପୁରା ଗୋଲଟା, ସେ ନାରିଙ୍ଗି ଭଲିଆ ଦିଶୁଥିଲା ଷ୍ଟାଇଲଟା। ଆଉ ତାର୍ ପରେ ମାଖନ୍ଟା ତ ତୁଲ୍ଲି, ଏତି ମାଖନ୍ ଶାଗ୍ ବି ତୁଲି ପକାମି। ଆଜି କଲ୍ୟାଣୀ କହୁଥିଲା ମାଖନ୍ ଶାଗ୍ ଟିକେ ଆନବ, ରାନ୍ଧମା ବୋଲୁଥିଲା। ଆଉ ତାର୍ ଲାଗି ମୁଇଁ ଇଟା ମାଖନ୍ ଶାଗ୍ ତୁଲି ଦଉଛେଁ। ମାଖନ୍ ଶାଗ୍ ତ ବଢ଼ିଆ ଟେଷ୍ଟ ଲାଗ୍ସି, ପୁରା ମାଖନ୍, କଡି, ଗୁରସ୍ ଦେଇକରି ରାନ୍ଧଲେ। ଇଟା ଦେଖୁନ୍, ଆର ଦିନ ମୁଇଁ ଇଟା ସକାଲୁ ଗଲି ଆମର୍ ଫେର୍ ମେକା ବଗିଚାକେ। ଯେନ୍ ମେକା ମାନେ ହେଇଯାଇଥିଲାନ ପୁରା ବଢ଼ିଆ, ବେଲେ ସମସ୍ତଙ୍କର୍ ଲାଗି ଇଟା ମୁଇଁ ମେକା ଭାଙ୍ଗି ଆନୁଛେଁ। ଇଟା କାଣା ହେସି, ହେଇଗଲେ ପୁରା ଜଲ୍ଦି ଜଲ୍ଦି ମେକାଟା ହେଇଯାଏସି। ଇଟା ସମସ୍ତଙ୍କୁ ଗୁଟେ ଗୁଟେ ଦେମି, ପୁଡ଼ାମି ଆଉ ସମସ୍ତେ ଖାଏମୁ। ଇଟା ଗୁଟେ ବାହାର୍ କରି ଦେଖିଲି ହେଇଛି କି ନାଇଁ ବୋଲି, ପୁରା ହେଇଯାଇଥିଲାନ। ଆଉ ଇଥର ବହୁତ୍ ବଡ଼୍ ବଡ଼୍ ମେକା ହେଇଥିଲା, ବେଶୀ ତ ନାଇଁ ଜଗେଇ, ଆମର୍ ଫ୍ୟାମିଲି ଖାଏବାର୍ ଲାଗି ହେନ୍ତା ହେଇଯାଏସି, ଜହ କେନୁ କରିହେବା। ଆଉ ତାପରେ ସବୁ ମେକାକେ ଇଟା ଧରିକରି ଆଇଲି, ଆଉ ଛାଲି ବାହାର୍ କରିକରି ଇଟା ପୁଡ଼ଉଛେଁ। ଦେଖୁନ୍, ମେକାଟା ଏତେ ସୁନ୍ଦର୍ ପୁରା ପୁଷ୍ଟ ଥିଲା। ଆଉ ଏଟା ପୁଡ଼େଇ ସାରଲେ ଏଥି ଲେମ୍ବୁ ଟିକେ ଆଉ ନୁନ୍ ଟିକେ ଘସିକରି ଖାଇଲେ ଆଉ ଟେଷ୍ଟି ଲାଗ୍ସି। ଏଟା ଥିଲା ଆମର୍ ଆଜି 12 ବଜେର୍ ଖାଇବାର୍ଟା। ମୋର୍ ଭିଡିଓଟା ଯଦି ଭଲ୍ ଲାଗଲା, ଲାଇକ୍ ସବସ୍କ୍ରାଇବ୍ ଟେ କରିଦେବେ, ସାଙ୍ଗସାଥି ମାନଙ୍କୁ ଟିକେ ସେୟାର କରିଦେବେ। ଭାତ୍ ଥିଲା, ଏଟା ରାହାଡ଼ି ଦାଲି, ଆଲୁ ଚିଟକା, ଏଟା ମୁଇଁ ଭାଜିଛେଁ ହେଣ୍ଡୁଆ ପାତଲଘଣ୍ଟା, ଆଉ ଏଟା ଭାଜିଛେଁ କର୍ଲା ଶାଗ୍। କର୍ଲା ଶାଗ୍କେ ରାନ୍ଧଲେ ବି ଭଲ୍ ଲାଗ୍ସି, ଆଉ ଏନ୍ତା ଭାଜ୍ଲେ ବି ଭଲ୍ ଲାଗ୍ସି। ଆଉ କିଏ କିଏ କର୍ଲା ଶାଗ୍ର ଭଜା ଖାଏସନ୍, କାହା କାହାକେ ପସନ୍ଦ, କମେଣ୍ଟରେ ଜନାବେ। ଆମକୁ ତ ବହୁତ୍ ବଢ଼ିଆ ଲାଗ୍ସି। ଇଆଡ଼େ ଏଟା ମୁଇଁ ତୁଲି ଆନିଥିଲି ରାଏସ୍ଖଡ଼ା ଶାଗ୍ ଆର୍ ପିଆଜ୍ ଶାଗ୍ ଟିକେ, ସେଟା ବି ରାନ୍ଧି ପକେଇଛେଁ। ଆଉ ଇଆଡ଼େ ଇଟା ଭଜା ବଡ଼ି, ରାଏସ୍ ବଡ଼ି ଏ ଭାଜି ପକେଇଛେଁ।